41 ବଲରେ 100 ମାରିକିନା ନିଜର ଗୋଟେ ଜିତ ହାସିଲ କରିଥିଲେ। ଏଇଟା ଗୋଟେ ସେଞ୍ଚୁରୀ। ଆପଣଙ୍କର ଲାଇଫରେ ବହୁତ ଗୁଡ଼ା ଶତକ ମାରିଛନ୍। ତ ଇ ଟୁର୍ଣ୍ଣାମେଣ୍ଟ, ଇ ମାଟି, ସାମନା ବାଲା ଟିମ୍ ମନଷ୍ଟର ଟିମ୍, ଗୋଟେ ଷ୍ଟ୍ରଙ୍ଗ ଟିମ୍। ତାଙ୍କ ଟିମ୍ କେ ଇ ଭଳିଆ ପ୍ରୟାସ, କେନ୍ ପ୍ରକାର ପ୍ରୟାସରେ ଖେଳିଲେ ଇ ମ୍ୟାଚଟା ଜିତବେ ବୋଲିକରି ଲାଷ୍ଟ ମୋମେଣ୍ଟ ଯାଏ ଆପଣ ଖାଡ଼ା ଥିଲେ। ତ ସାମନା ବାଲା ଗେନ୍ଦବାଜ ୟା ସାମନା ବାଲା ଆଜି ମ୍ୟାଚ୍ ବିଷୟରେ ଟିକେ କହିବେ ପ୍ଲିଜ। କାଣା ନିଜର ଦିଲ ଭିତରେ ଭାବୁଥିଲେ, ମ୍ୟାଚ୍ ହାତରୁ ଖସି ଯିବା ୟା ମୁଇଁ ଥିଲେ ଖେଲଟା ହାସିଲ ହେଇଯିବା, ପ୍ଲିଜ। ପହଲା ତ ମୁଇଁ ଅର୍ଗାନାଇଜର କେ ଧନ୍ୟବାଦ ଦେମି କି ଆମର୍ ଟିମ୍ କେ ଖେଲବାର ମୌକା ଦେଲେ, ଆରୁ ଇ ଟିମ୍ ରେ ମୁଇଁ ଭାଇ କି ମାନେ ଯେନ୍ ମାନେ ମତେ ଚାନ୍ସ ଦେଇଛନ୍, ସେ ଭାଇ କି ମାନକେ ବହୁତ ବହୁତ ଧନ୍ୟବାଦ କି ମତେ ଖେଲବାକେ ମୌକା ଦେଲେ। ମୋର୍ ମାନେ ଜାଣା ବି ମୋର୍ ଭିତରେ ଟ୍ୟାଲେଣ୍ଟ ଅଛେ, ସେଟା ମୁଇଁ ଇନେ ଦେଖାବାକେ ମୌକା ପାଇଲି। ଆଉ ମତେ ଇନର ଅର୍ଗାନାଇଜର ଭଲ ଲାଗଲା, ମ୍ୟାଚ୍ ବି ଭଲ ଲାଗଲା। ଆଉ ଯେତେବେଲେ ବି ମୁଇଁ ଆମର ପହଲା ଫିଲ୍ଡିଂ ହଉଥିଲା, ସେତେବେଲେ ଯେତେବେଲେ ମୁଇଁ ଦେଖିଲି କି ମାନେ ବ୍ୟାଟିଂ କରବାଟା ବହୁତ ଇଜିରେ 6-4 ବାହାରୁଥିଲା, ତ ଏତେ ପ୍ୟାନିକ ନି ହଉଥାଏ କି ହଁ ଚାଲ, ବ୍ୟାଟିଂ ଦେଇଛେ, ରନ୍ ହଉଛେ, ମାନେ ଆମେ ବି ଚେଜ୍ କରିପାରମା, ଯେତେ ବଡ଼ ସ୍କୋର ହେଲେ ବି, ସେ ମାଇଣ୍ଡସେଟ୍ ଥିଲା। ଆଉ ଯେତେବେଲେ ବ୍ୟାଟିଂ କରବାକେ ଗନି, ସେତେବେଲେ ମୁଇଁ ଇଟା ନି ଭାବି ଯେ ଆମକେ 150 ରନ୍, ଯେତେ ରନ୍ ବି ଅଛେ ଟାର୍ଗେଟ, ହେଟାକା ଚେଜ୍ କରବାର ଅଛି। ମୁଇଁ ଭାବୁଥିଲି କି ଆମେ 30 ରନ୍, 30 ରନ୍, 30 ରନ୍ କରି କରି ପାର କରି କରି ଯିମୁ। ତ କାଣା ହେବା, 30 30 ରନ୍ କଲେ ମାଇଣ୍ଡରେ ଗୁଟେ ଆଇବା କି ହଁ, ଛୋଟ ଟାର୍ଗେଟ ହେ, ପାର ହେଇଯିବା, ଛୋଟ ଟାର୍ଗେଟ ହେ, ପାର ହେଇଯିବା। ତ ସେ 30 30 30 କରି କରି ଗନୁ ବୋଲି ବହୁତ ଇଜି ଲାଗଲା। ମିଷ୍ଟର ବିଜୟ ମାଲିକ, ଜୋରଦାର ତାଳି। Man of the match. ବହୁତ ବଢିଆ, ତାଙ୍କର ବହୁମୂଲ୍ୟ ସମୟ ନଷ୍ଟ କରିକିନା ଆମକୁ କିଛି ସମୟ ଦେଇ।